ହ୍ୟାଲୋ, ହାଇ, ନମସ୍କାର, welcome back to my channel. ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। I Hope କି ମା ସମଲେଇଙ୍କ ଦ୍ୱାରା ଆପଣ ସମସ୍ତେ ବହୁତ ଭଲରେ ଥିବେ, ଆମେ ବହୁତ ଭଲରେ ଅଛୁ। ତ ଭିଡ଼ିଓଟା ଦେଖିକରି ଜାଣିପାରୁଥିବେ, ଏଇଟା ଯେନ୍ ବ୍ରତ ପଡ଼ିଥିଲା ସେଇ ଦିନର ଭିଡ଼ିଓଟା। ତ ସିଆଡ଼େ ପୂଜା ଖଞ୍ଜା ରେଡ଼ି, ତ ଇଆଡ଼େ ଚାଲୁନ୍ ଦେଖମା କାଣା କାଣା ସବୁ ରନ୍ଧା ବଢ଼ା ହେଲାନ ଆଉ କାଣା କାଣା ହେବାର୍କେ ବାକି ଅଛି। ତ ମୁଇଁ ଫିଲହାଲ ତ ପଲେଇଆନି କିଚେନ୍‌କେ, ମଡ଼ା ଅଧା ରେଡ଼ି ହେଇଛେ, ଅଧା ବନାବାର। ଭାତ, ଖିରି, ଡାଲି ରେଡ଼ି ହେଇଗଲାନ, ବାକି କେତେ କାମ ଅଛେ ତାରି କର୍ମା ଯୋ, କେନ୍ଜେ କି ସବୁ ନାନୀ ଘରେ ରାନ୍ଧି ସାରିଲେନ, ବାକିଟା ଯେନ୍ ଅଛି ନା, ସେଟା ମୁଇଁ ବନେଇଦେମି, କେନ୍ଜେ କି ସେମାନେ ପୂଜା କରବାର୍କେ ଯିବେ। ତ ଏଇଠି ଛନା ହଉଛେ ଫିଲହାଲ ତ ମଡ଼ା, ଆଉ ମାନେ କେତେଟା ମଡ଼ା ପକେଇଥିଲେ କହୁ ତ, ଅଧା ଯେନ୍ଟା ପୂଜାର ଲାଗି ମାନେ ରେଡ଼ି କରା ହେଇଛେ, ସେଟା ନେଇକରି ରଖି ସାରିଲେନ ପୂଜାନୁ, ଆଉ ବାକି କେତେଟା ଅଛି, ଆଉ ଗଡ଼ଲାଟା ଯେତେ ଅଛି ନା, ସେଟା ମୁଇଁ ଛାନିଦେମି ଯେନ୍ ଅଛି। ଆଉ ବାକି ଇଆଡ଼େ ଫେନ୍ ବସା ହେଇଛେ ତୁନ୍ ଶାଗ୍, ସେଟା ବି ଅଧା ମତେ ରେଡ଼ି କରବାର୍ ଅଛେ ତାହେଲେ। ଆଉ ପୂଜା ପୂଜି ଦିନଟା ଜାନିଛ, ହେନ୍ତି ବି ଜଲ୍ଦି ଜଲ୍ଦି ଟିକେ ସବୁ କଲେ ଯାଇକିରି ଭଲ୍ ଲାଗ୍ସି। ଜଲ୍ଦି କରିକିନା ନା ଟିକେ ରେଷ୍ଟ ନେବ ବେଲେ ଭଲ୍ ଲାଗ୍ସି, ତାପରେ ଖାଇବ ପିଇବ ବେଲେ। ତ ସିଆଡ଼େ ତ ପୂଜା କରବେ, ଆଉ ଇଆଡ଼େ ମୁଇଁ ଏଇଟା ଛାନି କେତେଟା ମଡ଼ା ଅଛି ବୋଇଲେ। ଆଉ ତାପରେ ତରକାରୀ ବି ରାନ୍ଧବାର୍ ଅଛି, ଆଉ ଶାଗ୍ ବି ରାନ୍ଧବାର୍ ଅଛି, ସେଥିର ଲାଗି ବି ଇଆଡ଼େ ସାରିଦେଲେ ନା ବାକିଟା ସବୁ କରିଦେମି। ଆଉ ଫାର୍ଷ୍ଟ କଥା କାଣା ନା, ଆମର୍ ପୁଚୁ ନା ଟିକେ ବୁଲାବୁଲି କଲେ ଯାଇକିରି ସବୁ କାମ କରି ହେସି, ନାଇଁ ହେଲେ ସେ ହେଁ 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 କରୁଥିବା। ତାହାକେ ମାନେ ଧରି ଝଣବା, ସରି, ଧରବାର୍ କେ ଝଡ଼େ ନାଇଁ ହେଲେ ନା ନାଇଁ ହୁଏ କାମ କୁମା। ବୋଇଲେ ସେଥିର ଲାଗି ନା, ସିଆଡ଼େ ନାନୀକେ ଦେଇ ଦେଇଛେଁ, ମାନେ ମୋର୍ ଡେଢ଼ ଯେନ୍ ହେଇଛନ୍, ସାନ ନାନୀ କହୁଁ ତ, ଦେଇ ଦେଇଛେଁ, ସେମାନେ ସିଆଡ଼େ ବୁଲୁଛନ୍। ଆଉ ତାକର୍ ଘରର୍ ଦାଦା ବି ଆସିଥିଲେ ନା, ବୋଇଲେ ସେ ଆର ଦିନ ତ ନାନୀ ଘରେ ପଲାଲେ, ଯେଦିନ ପୂଜା ଆମର ଥିଲା, ନେକ୍ସଟ ଡେରେ ମାନେ ମୋର୍ ମଝିଆ ଡେଢ଼ ଯେନ୍ଟା ସେମାନେ ପଲାଲେ, ବାକି ଦାଦା ଘରେ ବି ପଲାମୁ ବୋଲିଥିଲେ, ବୋଇଲେ ସେମାନଙ୍କୁ ରହିଯାଅ ବୋଇଲୁ ଆମେ। ସେଦିନ ସେ ନାନୀ, ବଡ଼ ନାନୀ, ମାନେ ବଡ଼ ଡେଢ଼ ଶାଶ୍ ଘରର୍ ମୋର୍ ଯେନ୍, ସେମାନଙ୍କର ବି ଭୋଜି ଥିଲା ନା, ବୋଇଲେ ସେନୁ କରି ଆସ୍ବ ଆର୍ ଯିବ ବୋଇଲୁ, ବୋଇଲେ ସେ ଦାଦା ଘରେ ରହିଗଲେ। ଆର୍ ଏଇ ଦିନଟା ସକାଲୁ ଏକା ସେମାନେ ପଲାଲେ, ରହ ରହ କହିଲୁ ଯେ ସେମାନେ ନାଇଁ କହିଲେ। କେନ୍ଜି କେନ୍ଦାର ଫେନ୍ ଆସ୍ଲାନ, ଚାଷ୍ ବାସ୍ ଜାନିଛନ୍ ଆପଣମାନେ, ଆର୍ କାଣା କହେମି। ବୋଇଲେ ସେ ଦାଦା ଘରେ ପଲାଲେ, ନାନୀ ଘରକୁ ରହିଯ, ଆଉ ପଛେ ଟିକେ ଯିବ, 2 ଦିନ ରହ, କେହୁ ତ ନାଇଁ ଆସିଥିବେ ବୋଇଲୁ ଯେ ସେମାନେ ହଁ କହିଲେ। ଆଉ ଏଇଟା ଦେଖ ମଡ଼ା, ଏଦିନ ଛଅଟା ସାତଟା ତ ଆରାମସେ ଧରୁଥିଲା, ବାକି କମ୍ କମ୍ରେ ଟିକେ ବଢ଼ିଆ ସବୁ ହେବା ବୋଲି କରି ନା, ସେଥିର ଲାଗି ମୁଇଁ କମ୍ ଦେଇଛେଁ। ଆଉ ତେଲ୍ ବି ଟିକେ କମି କମି ଆସିଥିଲା ନା, ସେଥିର ଲାଗି। ଆଉ କେତେ ଫେନ୍ ତେଲ୍ ଢାଲବ ଆର୍ ଛନା ଫନା କରବ ନା, ବୋଇଲେ ସେଥିର ଲାଗି ଥାଉ, କମ୍ ତ ଅଛେ, ଏଥି ଏକା ଦେଇଦେସି। ଆଉ ଥରେ କି ଆଉ ଦୁଇଥର ହେନ୍ତା କମ୍ କମ୍ ଦେଇଦେଲେ ରେଡ଼ି ହେଇଯିବା। ଏଇଟା ଫିଲହାଲ ତ ମଡ଼ାଟା ଆମର ରେଡ଼ି ହେଇଯାଇଛେ। ଆଉ ବ୍ରତରେ ମଡ଼ା ନିହାତି ଜରୁରୀ, ଆପଣମାନେ ଜାନିଥିବେ। ସେଥିର ଲାଗି ମଣ୍ଡା ପିଠା ହିଁ, ସରି, ମଣ୍ଡା ପିଠା ତ ନାଇଁ, ମଣ୍ଡା ପିଠା କହିଲେ ଅଧା ଲୋକ୍ ନାଇଁ ବୁଝନ୍ ନା, ଖାଲି ପିଠାକେ ବୁଝସନ୍, ସେଥିର ଲାଗି। ତ ଇଆଡ଼େ ରେଡ଼ି ହେଇଗଲାନ ଆମର ସବୁ ମଡ଼ା, ଆଉ ଥରେ କି ଦୁଇଥର କରମି। ଆଉ ଏଇଟା ଦେଖ, ଇଆଡ଼େ ବସିଛି ଲେଥା ତୁନ୍, ଲେଥାରେ ପାତଲଘଣ୍ଟା ଯେହେତୁ ସଫିସିଏଣ୍ଟ ମିଲୁଛେ ଏବେ, ଲେଥା ତୁନ୍ରେ ଫେନ୍ ପାତଲଘଣ୍ଟା ନାଇଁ ଦେଲେ ଭଲ୍ ଲାଗ୍ବା କେଁ? ଏଇଟା ଦେମି, ବାକି ପଛେ ଟିକେ ଦେମି। ସେଥିର ଲାଗି ସେଟା ରଖିଦେଇଛେ। ଆଉ ଇଆଡ଼େ ଦେଖ, ଆମର ବୁଚୁ ତା ନାନାର୍ ସାଙ୍ଗେ ବୁଲୁଛେ। ଆଉ ସେ ତାକେ ବୁଲଉଥିବ ବୋଇଲେ ଭଲ୍ ଲାଗେ, ଘରେ ଯଦି ରଖିଦବ ନା ହିଁ ହିଁ ହେଁ ହେଁ କରବା। ଆଉ ସିଆଡ଼େ ଖରାରେ ସେଟା ବୁଲୁଛେ, ଫିର୍ ବି ମତେ ଦେଖିଲେ ହିଁ ହିଁ ହେଁ ହେଁ ତାର୍ ଷ୍ଟାର୍ଟ ହେଇଯାଏସି। ବସେଇ ଦିଅ ନା, ହେ ବସବା। ନାଇଁ ବୋ ପଡ଼େ। ତୁଇ ଦେଇଦେ ବେଟା, ହୁଳହୁଳି ଦେଇଦେ। ଆଉ ଇଆଡ଼େ ଦେଖ, ରନ୍ଧା ବଢ଼ା ସରିଗଲା, ଶାଗ୍ ବି ରେଡ଼ି ହେଇଗଲା, ଲେଥା ବି, ଖିରି ବି, ଆଉ ଏଇଟା ସବୁ ବାକି ପୂଜାଟା ଆମର ସରି ସାରିଲାନ କହୁନ୍ ତ। ଯେନ୍ଟା ପୂଜାରେ ମାନେ ଭୋଗ ଲଗା ହେବା, ପେନ୍ ଛଡ଼ା ହେବା, ସେଟା ସବୁ କରାହେଇଛେ। ଆଉ ଏଇଟା ବାକି ଏକ୍ସଟ୍ରା ଯେନ୍ଟା କହୁନ୍ ତ, ଇଆଡ଼େ ତରକାରୀ ବସିଛେ, ଆର୍ ଇଆଡ଼େ ମୁଇଁ ବସେଇ ଦେଇଛେଁ ଭାତ୍, ଉଷୁନା ଚାଉଲର ଭାତ୍ ଯେନ୍ଟା କି ମୁଇଁ ଖାଏମି, କେନ୍ଜି କି ଖିରି ଯଦି ଖାଇଦେମି ନା, ବୋଇଲେ ନିନିକି ଏସିଡ୍ ହେଇଯିବା, ଅରୁଆ ଭାତ୍ ଯଦି ଦୁଇଟା ମିକ୍ସ ହେଇଯିବା, ବୋଇଲେ ସେଥିର ଲାଗି ଉଷୁନା ଭାତ୍ ମାନେ ଟିକେ ରାନ୍ଧିସି ଯେ ଖାଇଦେମି। ବ୍ରତ ତ ମୁଇଁ ନାଇଁ ବାନ୍ଧବାର୍ ତାଲି ନା, ଆଉ ବ୍ରତ, ତାନି ବ୍ରତ ଯେନ୍ କହେସନ୍ ନାଇଁ କେଁ, ମୁଇଁ ନାଇଁ ବାନ୍ଧବାର୍ କାଲି, ସେଥିର ଲାଗି ମୁଇଁ ଉଷୁନା ଭାତ୍ ଖାଇଦେସି। ଆଉ ଯଦି ଖିରି ଆର୍ ଅରୁଆ ଭାତ୍ ଦୁଇଟା ଖାଇମି ନା, ତ କହିଲେ ଆପଣଙ୍କୁ ଏସିଡ୍ ହେଇଯିବା। ବାକି ଖିରି ଟିକେ ଯେହେତୁ ଖାଇମି, ସେଥିର ଲାଗି ଉଷୁନା ଭାତ୍ ଏକା ରାନ୍ଧୁଛେ। ଆଉ ଏଇଟା ନା ଚାଲିଛେ ମୋର୍ ପ୍ୟାକିଂ। ଆଉ ଯେହେତୁ ଧନୁଯାତ୍ରା ଚାଲିଛେ, ମାମୁଁ ଘରୁ ଡକରା ଆସିଛେ ଧନୁଯାତ୍ରା ଦେଖି ଯିବାର୍କେ, ତ ଚାଲୁନ୍ ଫିର୍ ଭାବଲି କି ଧନୁଯାତ୍ରା ଟିକେ ଦେଖି ଆସ୍ମା। ଗଲା ବର୍ଷ ତ ଆମେ ନାଇଁ ଥାଇ, କେଁ ଯେ କି ଆମେ ଥିଲୁ ନାକଟିଦଲନୁ, ଆର୍ ସେତ୍କି ବେଲେ ନିନି ନାଇଁ ହେଇଥିତାଲି, ବୋଇଲେ ମତେ ଆସି ବି ନାଇଁ ଚଲିଥିତା। ଭିଡ଼୍ ଭାଡ଼ରେ ଏନ୍ତା ହେଇକରି ଥୋଡ଼ି ନା ଯାତ୍ରା ଦେଖବ କେଁ। ବୋଇଲେ ଗଲା ଥର ତ ମାର୍ ହେଇଗଲା, ତ ଏଇଥର ଯେହେତୁ ଅଛୁ ପାଖେ, ଯେହେତୁ ଶାଶୁ ଘରେ ଅଛୁ ନା, ଚାଲ ଦେଖିକରି ପଲେଇ ଆସ୍ମା କହେଲି। ଆର୍ ପୁଚୁକେ ମୁଇଁ ଗୁଧି ଗୁଧା କରି ଶୁଏଇ ଦେଇଥିଲି, ସେ ବିଚରିକେ ସେ ଉଠି ପଡ଼ଲାନ। ଆଉ ମୁଇଁ ପ୍ୟାକିଂ କଲା ବେଲେ ନା, ସେ ଉଠିକରି ମତେ ଡିଷ୍ଟର୍ବ କରୁଥିଲା। ଆଉ ମୁଇଁ ପ୍ୟାକିଂ କଲା ବେଲେ ଫିର୍ ବି ବାଜି ଯାଇଥିଲାନ, 2:30 ବାଜି ଯାଇଥିଲାନ। ତ ଯେହେତୁ ମୋର୍ ସାନ ଭାଇ ନେଇ ଯାଉଛେ, ସେ କହେଲା କି ତୁଇ ରେଡ଼ି କରି ରଖିଥା, ଗଲେ କି ପଲେଇ ଆସ୍ମା, କାଏଁଯେ କି ମାନେ ବହୁତ ଟ୍ରାଫିକ୍ ବହୁତ ଜାମ୍ ହଉଛେ, ଯଦି ଲେଟ୍ ହେଇଯିବା ବୋଇଲେ ଟ୍ରାଫିକ୍ରେ କେତେ ଧୀରେ ଧୀରେ କରି ଯାଉଥିବୁ ନା କହୁଛେ। ବୋଇଲେ ଆମର୍ ନିନିଟା ଚେକ୍ କରୁଛେ ମୋର୍ ସାମାନ ସମୁନି ମୋର୍ ମା ଜୁଗରାଲାନ କି ନାଇଁ ବୋଲିକରି। ସେନ୍ତା କିଛି ନାଇଁ, ଏକ୍ଚୁଆଲି ସେ ଖେଲୁଥିଲା, ମାନେ ଏୟାର ବ୍ୟାଗ୍ର ଫିତା କି ଘିଚୁଥିଲା, ସେଟା ଖେଲୁଥିଲା। ତ ମୁଇଁ ଏଇଟା ନିନିର ସାମାନ ଯେନ୍ଟା ଜୁଗରାମି ବୋଲି ରଖିଦେଇଥିଲି, ସବୁ ଇଆଡ଼େ ସିଆଡ଼େ ପୁରା ଭୁଲି ଯାଇଥିଲି। ବୋଇଲେ ସେଥିରେ କେଁ କାହିଁ ଗଲା ବୋଲି ନୁରୁଥିଲି। ଏଇଟା କାଣା ଖୋଜୁଛେ ବୋଇଲେ ନିନିର ସକ୍ସ, ମାନେ ଛୋଟ୍ ଛୁଆ ନା, ଦୁଇ ସାର୍ ସକ୍ସ ନାଇଁ ହେଲେ ଭଲ୍ ନାଇଁ ହୁଏ, ବୋଇଲେ ସେଥିର ଲାଗି। ବୋଇଲେ ସେ ତାର୍ ସକ୍ସ ଖୋଜି ଖୋଜି ମତେ ଏତେ ଗୁଟେ ତ ପାଇଲି, ଆଉ ଗୁଟେ ସେଟା ଖୋଜୁଥିଲି ଯେ ନାଇଁ ମିଲୁଥି, ଫିର୍ ବି ଧୋଇଥିସି ଗୁଟେ ବୋଇଲେ, ବାକି ଲାଷ୍ଟ ଟାଇମ୍ରେ ମତେ ସେଟା ବି ମିଲିଗଲା। ଆଉ ଇଟା ନା, ମାନେ ଆମେ ଯେନ୍ ଦିନ ଆସିଥିଲୁ ସେଦିନ ବ୍ରତ ଥିଲା ବୋଇଲେ ଭାବି ଦେଖୁନ୍ ଗୁରୁବାର ଦିନଟା। ଆଉ ଏ ଭିଡ଼ିଓ ନା ଏଡିଟିଂ କାଣା କି ଏଡିଟିଂ କରି ନାଇଁ ହେବାର୍, ଯାତ୍ରା ଦେଖୁଛୁ ନା, ବୋଇଲେ କେତେବେଲେ ଆବ ଆସେ ଛୁଆ ଧରିକି ଯାତ୍ରା ଦେଖ ଟାୟାର୍ଡ ଲାଗିଯାଉଛି, ଭଏସ୍ ଓଭର ଦେବାର୍ କେ ପଡ଼ିଥିତା ବୋଇଲେ ସେଥିର ଲାଗି ମୁଇଁ ଭିଡ଼ିଓଟା ନାଇଁ ଦଉଥି। ଆଉ ମାନେ ଯାତ୍ରାର କଥା ଯେହେତୁ କମି ନା, ଯାତ୍ରା ନା ବହୁତ ଭିଡ଼ ହଉଛି। ଆଉ ଯେନ୍ ମାନେ ଦୂରିଆ ଆଉଛନ୍ ସେମାନଙ୍କର ରହିବାର ବି ସୁବିଧା ଅଛି। ମାନେ ରାତ୍ରି ଯାପନ କେନ୍ଦ୍ର ଗୁଟେ ଅଛି, ସେଠାରେ ରହିପାରବେ ଆପଣମାନେ। ବାକି ଯେହେତୁ ଧନୁଯାତ୍ରା ସରିଲାନ, ଏଇଟା ମୁଇଁ ଦେଇଦେସି କହିଲେ, ଆଉ ଧନୁଯାତ୍ରାର ଭିଡ଼ିଓଟା ଆପଣମାନେ ନେକ୍ସଟ ଭିଡ଼ିଓରେ ଦେଖିପାରବେ। ଆଉ ଭିଡ଼ ତ ବହୁତ ହଉଛେ ଗଲା ବର୍ଷର ଅପେକ୍ଷା, ବାକି ବର୍ଷର ଅପେକ୍ଷା କହେମି ବେଲେ ନା, ଗଲା ବର୍ଷ ତ ନାଇଁ ଆସି, ବାକି ଗଲା ବର୍ଷରୁ ତାର୍ আগର ବର୍ଷ ମାନେ ଯେନ୍ ଦେଖିଛେଁ ମୁଇଁ ନା, ଇ ସବୁ ବର୍ଷର ଅପେକ୍ଷା ନା ଏଥର ଭଲ୍ ହେଇଛେ ସବୁ। ସବୁ ଷ୍ଟେଜ୍ ବି ବଢ଼ିଆ ହେଇଛେ ସବୁ ଜାଗାରେ, ସାମାନ ବି ବହୁତ ବହୁତ ଗୁଡ଼ାଏ ଆସିଛେ, କିଛି ନୂଆ ନୂଆ ସାମାନ ବି ଆସିଛେ। ତ ଆପଣମାନେ ବାଧ୍ୟ ମାନେ ପାଖରେ ଯଦି ଅଛନ୍ ବୋଇଲେ ସିଓର ଟିକେ ଦେଖିବା ବି ବାଧ୍ୟତା ନାଇଁ କରେ, ସିଓର ଟିକେ ମାନେ ଧନୁଯାତ୍ରା ଦେଖି ଆସବାର୍ ଚେଷ୍ଟା କରବେ। ଭଲ୍ ଲାଗୁଛେ ଏଥର ଧନୁଯାତ୍ରା। ତ ଏଇଟା ନାନୀ ଆସିଲା, ମୋର୍ ଭାଞ୍ଜିକେ ଟିକେ ମୁଇଁ ବାଇ କରସି, କେଁ ଯେ ମୋର୍ ଭାଞ୍ଜି ପଲେଇ ଯିବା ପାଇଁ 2 ଦିନ ଦେଇ ନାଇଁ ଆସି ବୋଲିକରି, ସେଥିରେ ନାନୀ ତରଫରୁ ଏଇଟା ବାହାରିଲୁ, ଯିମା, ଯିମା, ଯିବୁ ମାମୁଁ ଗାଁ? ତୋର୍ ମାମୁଁ ଗାଁ କି ମୋର୍ ମାମୁଁ ଗାଁ ଏଟା? ଫିର୍ ଆମେ ବାହାରି ଗଲୁ ଯିବାର୍କେ ମାମୁଁ ଘର୍। ଆଉ ଯେହେତୁ ପବନ ବାଜବା ନା, ମୁଇଁ ବିକାଶକେ ପଚରାଲି ଥଣ୍ଡା ଥଣ୍ଡି ଲାଗୁଛେ କାଁ ବୋଲି ଯେ, ବାକି ଥଣ୍ଡା ତ ନାଇଁ ଲାଗ୍ବା, ବାକି ନିନିକେ ପବନ ଫବନ ବାଜବା ବୋଲି, ବୋଇଲେ ସେଥିର ଲାଗି ସେ ତାକେ ସ୍ୱେଟର ସୁଟର ଟିକେ ପିନ୍ଧେଇ ଦେସି କହେଲେ। ଆଉ ଇଆଡ଼େ ନା ମାନେ ମୋର୍ ଶାଶୁ ଶ୍ୱଶୁରକେ ମା ବାପାକେ ଯେନ୍ଟା କି ତାକୁ ଇନଭାଇଟ୍ କରିଥିଲି କି ତମେ ବି ଦେଖି ଆସ୍ବ ବୋଲିକରି, ତମେ ଦେଖି ଯିବ ଏଇ ଶନିବାର ଦିନ, ରବିବାର ଦିନ ସମସ୍ତେ ଏକାସାରି ଆସ୍ମା ବୋଲିକରି କହୁଥିଲେ। ଆଉ ନିନିଟା ତାର୍ ନାନାର୍ ସାଙ୍ଗେ ବୁଲୁଛେ। ଆଉ ଫିଲହାଲ ତ ରବିବାର ହେଇଗଲାନ, ଆଜି ଯଦି ଭିଡ଼ିଓଟା ଯିବା ବେଲେ କହି ନାଇଁ ପାରେ, ଆମେ ରିଟର୍ନ କଲୁନ ବି ଘରକେ। ତ ଆପଣମାନେ ସିଓର କରି ଧନୁଯାତ୍ରା ଦେଖି ଆସୁନ୍। ଆଉ ଏଇଟା ବରଗଡ଼ ଆମେ ପହଞ୍ଚି ଯାଇଥିଲୁନ। ରହୁଛେଁ, ଜୟ ଜଗନ୍ନାଥ।